ବାବୁ, ତୋର ବାପାକେ ସବୁଦିନ ଲୁକି ଲୁକି ବିଡ଼ି ବୁଚନ୍। ये सब क्या देखना पड़ रहा है? କିଏ ଶିଖାଲା ତମକେ ବିଡ଼ି ପିଇବାର? ମକେ କହ ଆଜି। ନି ହେଲେ ମହା ମୁସ୍କିଲ କରିଦେମି କହୁଛେଁ। ଚିହ୍ନବ ଏତକେ ମକେ। अभी मजा आएगा ना भिड़ू। ମୁଇଁ ବୁଢ଼ା ଲୋକ୍, ବିଡ଼ି ଗୁଟେ ପିଇଦେନି ଯେ କାଣା ଅନ୍ୟାୟ ହେଇଗଲା ରେ ମା? ଇହାଦେ ମୁଇଁ ପିଇଛେଁ ବୋଲି ତ ମୁଇଁ ମାନୁଛେଁ। ହେଲେ ମୁଇଁ ଖୁବ୍ ନି ପିଇବାର୍ ରେ ମା। ମୁଇଁ ତୋର୍ କିରିୟା ଖାଇକରି କହୁଛେଁ, ମୁଇଁ ଖାଲି ଦିନେକେ 100ଟା ଖାଲି ପିଉଛେଁ, ହେନୁ ଅଧିକା ବିଲକୁଲ ନି ପିଇବାର୍। ये बड़ी अच्छी बात कही आप। କାଁ ହେଲା ଯେ ଶୁଇଲ ସିଗନୁର୍ ବାପା? ନି ଶୁଇମି ଯେ ଆର୍ କେନ୍ତା କର୍ମି? ମଦ୍ ଦୁଇ ପୁଡ଼ିଆ ପିଇମି ବୋଲଛେଁ ଯେ ସବେ ଖାଲି ମନା କରୁଛ। ନି ପି, ନି ପି ବଲି ଖାଲି ଗୋର୍ ଲାଗୁଛ। कैसे कैसे लोग रहते हैं यार यहाँ पर। ଆରୁ ନି ପିଏଁ ନା, ଆରୁ କେଭେ ନି ପିଏଁ ନା ସିଗନୁର୍ ମା, ମୁଇଁ ତୋକେ କଥା ଦଉଛେଁ। ହେଲେ ମଦ୍ ନି ପିଏଁ ଯେ କାଁ ହେଲା, ବିୟର୍ ଗୁଟେ ଗୁଟେ ପିଇମି ଦିନ୍କେ, ହାଁ। ମିତ୍ରୋ। ଆପଣ ମାନେ ଖୁସି ତ? ବୋଇଲେ ଚ୍ୟାନେଲକେ ଜଲଦି ଜଲଦି ସବସ୍କ୍ରାଇବ କରିଦଉନ୍। ମୁଁ ବି ବହୁତ ଖୁସି।